ନମସ୍କାର ଚାଷୀ ଭାଇମାନେ, ଆପଣମାନେ ଦେଖୁଛନ୍ ଚିତ୍ରସେନ ଟେକ୍ ୟୁଟ୍ୟୁବ୍ ଚ୍ୟାନେଲ୍। ଆପଣମାନେ ବି ଯଦି ବର୍ଷା ଦିନିଆ ବାଇଗଣ ଚାଷ କରିଛନ୍ କିମ୍ବା କରବାକେ ଯାଉଛନ୍, ତ ଇ ଭିଡ଼ିଓଟା ଖାସ୍ କରି ଆପଣମାନଙ୍କର ଲାଗି। ଆଜି ଆମେ ଜାଣମା କେନ୍ତା କରି ବାଇଗଣ ଚାଷ ଆରମ୍ଭ କର୍ମା, କେନ୍ ସାର୍କେ କେନ୍ ଅବସ୍ଥାରେ ଦେମା, ଆଉ ରୋଗ ଲାଗବାର୍ନୁ କେନ୍ତା କରି ଚାଷ୍କେ ବଞ୍ଚାବେ, ସମ୍ପୂର୍ଣ୍ଣ ଡିଟେଲ୍ସ ଇ ଭିଡ଼ିଓ ମାଧ୍ୟମରେ ଜାଣମା। ସେଥିର୍ ଲାଗି ଭିଡ଼ିଓକେ ବିନା ସ୍କିପ୍ କରିକିନା ଲାଷ୍ଟ ତକ୍ ଦେଖୁନ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗୁଥିଲେ ଭିଡ଼ିଓକେ ଲାଇକ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍କେ ଅଲ୍ରେ ସେଟ୍ କରିଦେବେ, ଯାହାଦ୍ୱାରା ଯେତେବେଲେ ବି ଇ ଚ୍ୟାନେଲ୍ରେ ନୂଆ ଭିଡ଼ିଓ ଅପଲୋଡ୍ ହେବା, ସର୍ବପ୍ରଥମେ ଆପଣମାନଙ୍କର ପାଖକେ ନୋଟିଫିକେସନ୍ ପହଞ୍ଚିଯିବା। ଆସୁନ୍ ଷ୍ଟାର୍ଟ କର୍ମା ଆଜି ଭିଡ଼ିଓକେ। ପହେଲା ତ ଆମେ ଇ ଭିଡ଼ିଓ ମାଧ୍ୟମରେ ଦେଖମା କେନ୍ତା କରି ବାଇଗଣ ଚାଷ୍କେ ଆରମ୍ଭ କର୍ମା। ତ ସେଥିର୍ ଲାଗି ଆପଣମାନକେ ଭଲ୍ ଜମି ଗୁଟେ ସିଲେକ୍ଟ କରବାକେ ପଡ଼ବା, ନର୍ସରୀ ତିଆରି ବା ଚାରା ପ୍ରସ୍ତୁତ କରବାର୍ ଲାଗି। ସେ ଟାଇମ୍ରେ ଆପଣମାନେ ଗୁଟେ ଏନ୍ତା ଜମିକେ ବାଛବେ, ଯେନ୍ଥିରେ ମାଟି ଟିକେ ବାଲୁଆ ଟାଇପ୍ର ଥିବା, ବର୍ଷା ମାସେ ଯେତେ ବର୍ଷା ହେଲେ ବି ବେଶୀ କାଦୁଅ ନାଇଁ ହଉଥିବା। ତାରପରେ ଆମେ ଦେଖମା ଚାରା ପ୍ରସ୍ତୁତ କେନ୍ତା କିନା କରିପାରମା। ଚାରା ପ୍ରସ୍ତୁତ କରବାର୍ ଲାଗି ଆମକେ ଗୁଟେ ଏନ୍ତା ଜାଗାକେ ସିଲେକ୍ଟ କରବାକେ ପଡ଼ବା, ଯେନ୍ଥିରେ କି ଯେତେ ପାଣି ବର୍ଷା ହେଲେ ବି ପାଣି ଜମି କରି ନାଇଁ ରହୁଥିବା, ଆଉ ଟିକେ ଉଞ୍ଚା ଜାଗାରେ ଚାରା ପ୍ରସ୍ତୁତ କରବେ। ବର୍ଷାରୁ ଚାରାକେ ରକ୍ଷା କରବାର୍ ଲାଗି ବାଉଁଶକେ ଦେଇକରି ଧଲା ପଲିଥିନ୍ ୟୁଜ୍ କରବେ ଆଉ ଲାଇନ୍ ଲାଇନ୍ କରି ମଞ୍ଜିକେ ପକାବେ। 25ରୁ 30 ଦିନ ଭିତରେ ଆପଣଙ୍କର ବାଇଗଣ ଚାରାଟା ଆପଣଙ୍କର ଚାଷ ଜମିରେ ଲଗାବାର୍ ଲାଗି ରେଡି ହେଇଯାଇଥିବା। ଏବେ ଦେଖମା ଗଛ୍ କେନ୍ତା କରି ଲଗାବେ ଆଉ କେତେ ଦୂରେ ଲଗାବେ। ପ୍ରତ୍ୟେକ ଗଛ୍କେ 70ରୁ 80 ସେଣ୍ଟିମିଟର ଦୁରିଆରେ ଲଗାବେ। ଆଉ ବର୍ଷା ଦିନିଆ ଯେକୌଣସି ଗଛ୍ ହଉ, ଟମାଟର ହଉ, ବାଇଗଣ ହଉ କି ଫୁଲକୋବି, ଯେକୌଣସି ଗଛ୍ ହଉ, ସବୁକେ ଲାଇନ୍ ଲାଇନ୍ କରିକିନା ଟିକେ ହିଡ଼ ହିଡ଼ ଟାଇପ୍ର କରିକିନା ଲଗାବେ, ଯାହାଦ୍ୱାରା ଚାଷ ଜମିରେ ପାଣି ଜମି କରି ନାଇଁ ରହେ। ଆଉ ଇ କଥାଟା ମୁଇଁ ମୋର୍ ସବୁ ଭିଡ଼ିଓରେ କହି ଆସିଛେଁ। ଇଟା ଥିଲା ଗଛ୍ ଲଗାବାର କଥା। ଏବେ ଆମେ ଦେଖମା ସାର୍ର ପ୍ରୟୋଗ। ତ ଆପଣମାନେ ଗୋବର ଖତ୍ ଏକର ପ୍ରତି 8ରୁ 10 କୁଇଣ୍ଟାଲ ଦେଇଦେବେ ଆଉ ଆପଣଙ୍କର ଚାଷ ଜମିକେ ହଲ୍ କରିନେବେ। ତାରପରେ ଗଛ୍ ଲଗାବାଟା ଷ୍ଟାର୍ଟ କରବେ। ଗଛ୍ ଆପଣ ଯେନ୍ ଦିନ ଲଗାବେ, ସେଦିନ DAP ସାର୍ରେ ପଟାସ୍କେ ମିକ୍ସ କରିକିନା ଟିକେ ଟିକେ ଦେଇଦେବେ। 2 ନମ୍ବର ଡୋଜ୍ରେ ଗଛ୍ ଲଗେଇ କରି 20ରୁ 25 ଦିନ ଗଲା ପରେ ସେ ଟାଇମ୍ରେ ଗଛ୍ ବି ଟିକେ 5ରୁ 7 ଇଞ୍ଚ ଲେଖା ହେଇଯାଇଥିବା ଆଉ ନୂଆ ନୂଆ ପତର୍ ମାନେ ବି ହେଇଯାଇଥିବା। ସେତେବେଲେ ଆପଣ 35 କେଜି ୟୁରିଆ ସାର୍ରେ 15 କେଜି ପଟାସ୍କେ ମିଶେଇ କରି ଗଛ୍ରୁ 2 ଇଞ୍ଚ ଦୂରେ ଦେଇପାରବେ। ମାଟିକେ ଟିକେ ଢାପି ଦେବେ ସାର୍ ଦେଇ ସାରଲା ପରେ, ଆଉ ଦିନେ କି 2 ଦିନ ଗଲା ପରେ ଗଛ୍ ତଲେ ଟିକେ କୁଡ଼ି କୁଡ଼ି ଦେବେ। 3 ନମ୍ବର ଡୋଜ୍ରେ ଗଛ୍ ଲଗେଇ କରି 40ରୁ 45 ଦିନ ଗଲା ପରେ ଗଛ୍ରେ ଫୁଲ୍ ଫଲ୍ ଧରବାଟା ବି ଷ୍ଟାର୍ଟ ହେଇଯାଇଥିବା ନା, ସେ ଟାଇମ୍ରେ ଆପଣମାନେ 20 କେଜି ୟୁରିଆ ସାର୍ରେ 5 କେଜି ପଟାସ୍କେ ମିକ୍ସ କରିକିନା ପ୍ରୟୋଗ କରିପାରବେ। ଆଉ ସେ ଟାଇମ୍ରେ ଯଦି ଗଛ୍ର ଫୁଲ୍ ଫଲ୍ ବି ଯଦି ଝଡୁଛେ ବୋଇଲେ ଆପଣ ଜିଙ୍କ୍ ଆଉ ବୋରନ୍ର ବି ପ୍ରୟୋଗ କରିପାରବେ। ଇଟା ପ୍ରୟୋଗ କଲା ପରେ ଆପଣମାନଙ୍କର ଚାଷ୍ରେ ଫୁଲ୍ ଫଲ୍ ଝଡ଼ବାଟା ପୁରା ବନ୍ଦ ହେଇଯିବା। ଏବେ ଦେଖମା ରୋଗ୍ ପୋକ୍କେ କେନ୍ତା କରି କଣ୍ଟ୍ରୋଲ କରିପାରମା। ଆପଣଙ୍କର ବାଇଗଣ ଚାଷ୍ରେ ଯଦି କିରା ପୋକ୍ ଫଲ୍ ଭିତରକେ ପଶି ଯାଉଛେ ବୋଇଲେ 1 ଲିଟର ପାଣିରେ 2 ml ଟ୍ରାସରକେ ମିକ୍ସ କରିକିନା ପ୍ରୟୋଗ କରୁନ୍। ଆଉ କିରା ପୋକ୍ ଯଦି ପତରକେ ମୋଡ଼ି ମୋଡ଼ି ଦଉଛେ ବୋଇଲେ 15 ଲିଟର ପାଣିରେ 50 ml ନିମ୍ ଅଏଲ୍କେ ପ୍ରୟୋଗ କରୁନ୍। ଆପଣଙ୍କର ଚାଷ୍ରେ କିରା ପୋକ୍ ଆଉ ଲାଗବାର ଚାନ୍ସ ନାଇଁନ। ଏବେ ଆମେ ଦେଖମା ରୋଗକେ କେନ୍ତା କରି କଣ୍ଟ୍ରୋଲ କରିପାରମା। ଆପଣଙ୍କର ଗଛରେ ରୋଗ ଲାଗିକରି ଗଛ୍ ଯଦି କୁହି ପଚି କରି ସଢ଼ି ଯାଉଛେ ବେଲେ ଟ୍ରାଇକୋଡର୍ମାର ଉପଯୋଗ କରୁନ୍। ଆଉ ଗଛର ପତର୍ ଯଦି କଣା କଣା ହେଇଯାଉଛେ ବେଲେ କାର୍ବନଡେଜିମ୍ର ଉପଯୋଗ କରୁନ୍। ଏତ୍କିଟା କାମ୍ ଯଦି ଆପଣମାନେ କରିଦେଲେ ବେଲେ ବାଇଗଣ ଚାଷରେ ସକ୍ସେସ୍ ହେବାର୍ ଲାଗି କିଏ ରଖି ନାଇଁ ପାରେ। ଆଜିର୍ ଇ ଭିଡ଼ିଓଟା ଏତ୍କିରେ ଶେଷ କର୍ମା। Thanks for watching.